आज नाश्ते में बना है गर्मा गर्म पूड़ी के साथ आलू की सब्जी। ଆମର୍ ନାସ୍ତା ଇଟା ଦେଖୁନ୍, ବନି ତ ସାରଲା, ଖାବାର୍ ବି ଷ୍ଟାର୍ଟ କରିଦେଲେନ। ବାପରେ, ପଚକଉଛନ୍ ରେ ବା। ଆନା ତାର୍ ହୋମ ନାଇଁ କରି ସାରବାର୍ ତେଲ୍, ଯେନ୍ଟା କି ସେ ଖାଇ ନାଇଁ ଆସବାର୍। ତାରଟା ଇଟା ଦିଆହେଇଛେ ଦୁଇ, ମୋରଟା ଇଟା। ଡାକିଛେ ମୁଇଁ ଆହନାକେ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, welcome back to my channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ ଆନା ଆସିଗଲା ପାଠ ପଢ଼ିକି। ପାଠ ପଢୁଥିଲି, ସରିଗଲା ମୋର ପାଠ ସବୁ ଛୁଟି। ଟେନ୍ଥ ସବୁ। ବଟକ ବଟକ। ତାର ବଟକି ନାକ ନାଇଁ ଛାଡ଼ବା। ନାଇଁ ଚିଲ୍ଲା। ସବୁ ରଖ ହେଲା ତ, ହେ ସବୁ ଫୋଲ୍ଡ କର ଆଉ ରଖ। ନା ପଲାନି ଦେଖ, ଅଫିସ ଗଲା, ପଲାବା କରବା ନାଇଁ। ଦେଖ ବାପା ପଲାଲେ ନାହେଲେ ଅଫିସ, ଦେଖ। ଜଲଦି କର। ତ ଆଜିର ବ୍ଲଗ୍ଟା ଷ୍ଟାର୍ଟ କରିଦେଲିନ ସକାଲୁ ନୂଆ ଫ୍ରେଶ୍। ଆଉ ନାସ୍ତା ତ ବନେଇ ସାରିଲି, ଖାଇମୁ ନୁହେଁ ଖାଇବା ତ, ମୁଁ ତ ଖାଇଦେଲି ନ, ଆନା ମୁଇଁ ନୁହେଁ ଖାଇବା ତ। ତ ତଲେ ରଖ ଆଉ ଖାଇନୁ ଖାଇ ନାଇଁ ପାରୁ। ତଲେ ପଟି ପକା ଆଉ ବସ ଆଉ ନହେଲେ ସେ ହେ ବେଡ୍ କେ ଯା, ହେ ଇ ବେଡ୍ ଉପର କେ ଯା, ହେ ବେଡ୍ ଉପର କେ ଯା ନହେଲେ। ତଲେ, ତଲେ ନହେଲେ ବସ, ତୁଇ ପକାବୁ ବୁଆ, ତଲେ ବସ। ତଲେ ବସ, ହେ ତୋର ହେନା ନେ ପ୍ଲେଟଟା। ହଁ, ଆଉ ଖା। ତ ଠିକ୍ ଅଛେ, ଆମେ କରସୁଁ ନାସ୍ତା, ତାରପରେ ବାଏ। ବାଏ। ଠିକ୍ ଅଛେ, ନାସ୍ତା କରସୁଁ ଆମେ ଆଗ। ଏବେ ବଝେଇ ଦେଲିନ ଦେଖୁନ୍ ମୁଇଁ ଦାଏଲ୍, ଆଉ ଭାତଟା ବି ଥିରଟା ଗାଲିଛେଁ। ଏଇଟା ମୁଇଁ ମୁଗ୍ ଦାଏଲ୍, ଭଜା ମୁଗ୍ ଦାଏଲ୍ ଯେନ୍ଟା କହେସନ୍, ସେଇଟା ଏଇଟା ରାନ୍ଧିଛେଁ। ଆଉ ଅରୁଆ ଭାତ ଆଜି ହଉଛେ। ତ ଭାତଟା ମୁଇଁ ଇଆଡ଼େ ଦେଖୁନ୍ ଗାଲିଛେଁ ଏଇଟା ଥିର୍। ତାପରେ ଭେଣ୍ଡି ଭାଜମି ଆଉ ଟମାଟର ଖଟା କରମି। हाय फ्रेंड्स, और ये मेरा है खाना। ये ଆଜି ଆମେ ଖାନା ଖାଇମୁ। ମତେ ଭଲ, ଆଜି ମୁଇଁ ଗାଧି ଗୁଧା କରି ବାହାରି ସାରିଲି ନା, ଆଉ ଆଜି ମୁଇଁ ଖାନା ଖାଇମି ଫୋନ୍ ଦେଖି ଦେଖି। ଫୋନ୍ ବନ୍ଦ କର ବଲ୍। ଫୋନ୍ ବନ୍ଦ କର ଜଲଦି। ମୁଁ ଖାନା। ଏଇଟା ଦେଖୁନ୍, ଆମେ ସନ୍ଧ୍ୟା ବେଲେ 5:30 ହେଇଯାଇଥିଲାନ ଆଉ ଚାଲି ଯାଇଛୁଁ ରାସ୍ତାକେ, ଖାଲି ତ ଘରେ ବସିଛୁଁ କହିକିନା। ଚାଲବାର୍ କଥା, ଦିହିର୍ ଲାଗି ଟିକେ ଭଲ୍ ଏ। ତ ଏଇଟା ଯାଇଛୁଁ, ଗୁଟେ ନାନୀର୍ ସାଙ୍ଗେ ଯାଇଥିଲି ମୁଇଁ। ଏଇଟା ଦି ଜଣ ହେଇକିନା ଯାଇଛୁଁ। ଆଉ ବହୁତ ଭଲ୍ ଲାଗୁଥିଲା। ଏ ରାସ୍ତା ନୂଆ ବନିଛେ, NH ଟା ଏଇଟା ଆମର୍ ଘରର ବ୍ୟାକ୍ ସାଇଡ଼୍ରେ ଅଛେ। ଆଉ ଗାଡ଼ି ମଟର୍ ହେତେ ତାମାନେ ଆ ଯାସ୍ ନୁହେଁ ହୁଏ, ହଉଛେ କମ୍। ରାସ୍ତାଟା ପୁରା ବନିଗଲାନ, ହେଲେ ବି ବହୁତ କମ୍ ହଉଛେ ନୁହେଁ ଯିବାର୍ ତେଲ୍। ତ ଆଜିର ବ୍ଲଗ୍ଟା ବହୁତ ଛୋଟ୍ ହେବା। ଆଉ ଭାବଲି କି ମତେ ଭଲ୍ ଲାଗୁଥିଲା ଏ ଭ୍ୟୁ ମାନେ ଟିକେ ଦେଖବାର୍ ଲାଗି, ତ ଚାଲବାର୍ ଲାଗି ବି ତାର୍ ଗୁଟେ ଅଲଗା ମଜା ଲାଗୁଥିଲା, ତ ଭାବଲି କି ଭିଡ଼ିଓ ବି ଟିକେ ବନେଇ ଦିଏଁ, ତ ଏଇଟା ବନେଇ ଦେଇଥିଲି। ଆଶା କରୁଛେଁ ଆଜିର ବ୍ଲଗ୍ଟା ବି ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗିଥିବା ନା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ ଆଉ ଅଲ୍କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଏଇଟା ଆମେ ଘୁଚି ଆଇଲୁ। ତ ତ ଏ ବ୍ଲଗ୍‌ଟା ଇନୁ ଏଣ୍ଡ କରମି, ଆଉ ଗୁଟେ ନେକ୍ସଟ ତାଜା ଫ୍ରେଶ୍ ବ୍ଲଗ୍ ନେଇକି ଆସୁଛେଁ। Bye bye.